ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ବି ଭଲ୍ ଥିବ, ମସ୍ତ ଖୁସିନେ ଥିବ କହିକିରି ମୋର୍ ଆଶା। ତ ମୁଇଁ ତ କାଲି ଆସିଗଲି ମୋର୍ ଶାଶୁ ଘରନୁ ମା ଘରକେ। ତ ଆମେ ବାହାରି ଯାଇଛୁଁ ଗୁଟେ ଜାଗାକେ। ତ ମୋର୍ ସାଙ୍ଗେ ପୁରା ଜୁଡ଼ି ହେଇକିରି ଥ, ମାନେ ଭିଡିଓଟା ପୁରା ଏଣ୍ଡ ତକ୍ ଦେଖବ ହେଲେ ଜାନି ପାରବ ଯେ ମୁଇଁ କାହିଁ ଯାଉଛେଁ। ହେଲା, ତାରପରେ ମୁଇଁ ରେଡି ତ ହେଇଗଲିନ। ଫିର୍ କାଣା କାଣା ପ୍ୟାକ୍ କରା ହଉଛେ ଦେଖିନିଅ ଟିକେ। ଦେଖ, ଏସବୁ ଇଟା ବ୍ୟାଗ୍ରେ ପ୍ୟାକ୍ ହଉଛେ। କାଁଜେ କହିଲେ ମୋର୍ ଏକ୍ଜାମ୍ଟେ ଅଛେ ସେନେ। ତ ଯଦି କେହି ଜାନିଛ ବେଲେ ଦେଖ, ଇ ବୁକ୍ ଦେଖିକିରି ଜାନି ପକାବ କି କାଁ ଏକ୍ଜାମ୍ ଅଛେ। ତ ଫାଇନାଲି ସାଙ୍ଗ, ଆମେ ବାହାରି ଗଲୁ। ଦେଖ, ଅନନିର ବାପା ଯାଉଛନ୍ ହେଟା ବ୍ୟାଗ୍ ଧରିକିରି। ଏଇଟା ମୋର୍ ମା ନିନିକେ ଧରିଛେ। ଦେଖ, ପୁରା କେନ୍ତା ଗାଡ଼ି ଯାଉଛେ, ବୁଆ ଗୋ, ଆମେ ତ ଡରି ଗଲୁ ପୁରା କ୍ରସ୍ କରବା ଲାଗି। ତ ଏଇଟା ତ ସରଙ୍ଗି ଆସିଗଲା, ବାକି ଆମକେ ଏଇଥି ଯିବାର ନିନ, ଆମକେ କୁନାଲ ଥି ଯିବାର ଅଛେ। ଇଟା ଗୁଟେ କାଁ ଗାଡ଼ି ଆଏ ଯେ ଦେଖ, କେନ୍ତା ଗୁଟେ ଅଜବ ଟାଇପର ଲାଇଟ୍, ମାନେ ଗାଡ଼ି ନି ଦିଶବାର। ଏନ୍ତା ଲାଇଟ୍ ଲଗେଇ ଅଛନ୍। ଦେଖ ତ, ଏଇଟା ଗୁଟେ ପୁରା କଲର୍ କଲର୍ ବାହାରୁଛେ ଲାଇଟ୍ ରେ ୱା। ଦେଖ, ଏନେ ନନୀର ବାପା ଆଉ ଆମର୍ ନନୀ ବସିଛନ୍। ତାପରେ ସବୁ ସିଟ୍ ଖାଲି ଅଛେ ଏଖେନ୍ ତ, ବାକି ସୁନ୍ଦରଗଡ଼ ଯାକର ହେଲେ ସବୁ ଭରି ଯିବା। ଏଇଟା ଗୁଟେ ଆମର୍ ଗାଁର ଜଣେ ମୋର୍ ଦାଦା ବି ହେବେ, ଜିଜୁ ବି ହେବେ କହ ତ, ସାଙ୍ଗେ ଯାଉଛୁ ଆମେ। ସେ ଦେଖ। ତ ଫାଇନାଲି ପହଞ୍ଚି ଗଲୁ ପୁରୀ। ଦେଖ, ଜୁମ୍ କରିଦଉଛେ, ଟିକେ ଟିକେ ହାଲକା ଜଣା ପଡୁଛେ ଦେଖ। ସେଥିପାଇଁ ଅସୁବିଧା। ଭଲ ହଉଛି ଗାଡ଼ି ତ। ଇନେ ତ ଖାଲି ମନ୍ଦିର ହିଁ ମନ୍ଦିର। ଦେଖ, ଏଇଟା ମାଉସୀ ମନ୍ଦିର। ଆଉ ଇନେ ତ ଜାନିଛ, ଖାଲି ବିଲ୍ଡିଂ ହିଁ ବିଲ୍ଡିଂ ଆଉ ଲଜ୍ ହିଁ ଲଜ୍, ଖାଲି ଚାରିଆଡ଼େ ଲଜ୍ ହିଁ ପାଇବ। ବହୁତ ବଡ଼ ବଡ଼ ବିଲ୍ଡିଂ, ବହୁତ ସୁନ୍ଦର ସୁନ୍ଦର ଲଜ୍ ରେ ବୁଆ। ଦେଖ, ବହୁତ ସୁନ୍ଦର ପୁରା। ଏଇଟା ଗୁଟେ କାଣା ସଜା ହଉଥିଲା, ବରାତି ଥିବା। ଆଉ ବାକି ଦେଖ, ସବୁ ଖାଲି ବିଲ୍ଡିଂ। ଯେ ଦେଖିଛେ ତ ଜାନିଥିବ, ଯେ ନି ଦେଖିଲେ ଦେଖି ପକ, ମାନେ କେତେ ବଡ଼ ବଡ଼ ବିଲ୍ଡିଂ, ମାନେ ପୁରା ମନ୍ଦିର। ଏଇନା ତ ଖାଲି ମନ୍ଦିର ହିଁ ମନ୍ଦିର ରେ ଭାଇ, ଆଉ ସବୁଆଡ଼େ ପୁରା ହୋଟେଲ ଖାଲି। ଯେନ୍ ହୋଟେଲ ଥି ରହିପାର। ଦେଖ, ମନ୍ଦିର ଦେଖା ଯାଉଛେ, ଆଉ ଟିକେ ଦୂର ଖାଲି ଅଛେ। ବାକି ମୁଇଁ ନି ଯିବାର ଏଖେନ୍, ପଛେ ଯିବି ମନ୍ଦିରକେ। କାଏଁ କି ବସ୍ ଥି ଆସିକିରି ପୁରା ମୋର୍ ହାଲତ ଢିଲା ହେଇଯାଇଛେ, ମୋର୍ ତ ପୁରା ଗହଦି ଯାଉଛେ ପୁରା। ଏଇନେ ତ ଜାଣୁଥିବ, ପୁରୀନେ ଖାଲି ଏନ୍ତା ଧଲା ଧଲା ପିନ୍ଧିକିରି ଯାଉଥିସନ୍ ବୁଢ଼ାମାନେ, କୀର୍ତ୍ତନ ଭଜନ କରୁଥିସନ୍। ଗୁଟେ ଲଜ୍ରେ ନି ମିଲଲା ବେଲେ ଆଉ ଗୁଟେ ଲଜ୍କେ ଯାଇଛନ୍ ଆମ ନନୀର ବାପା ଆଉ ଆମର୍ ସେ ରିକ୍ସା ବାଲା। ତ ଦେଖୁଁ କାଣା ହଉଛେ ଯେ, ମିଲୁଛେ କି ନାଇଁ ନେ। ତ ଫାଇନାଲି ମିଲିଗଲା ଲଜ୍, ଆମେ ରହିଯିମୁ ଏଖେନ୍। ଫାଇନାଲି ଦେଖ। ଆସିଗଲୁ ଆମେ ଲଜ୍, ଇନେ ରହିଯିମୁ ଏଖେନ୍। ତାରପରେ ଯୋଡ଼ି ହେଇକିରି ଥ, ମୁଇଁ ଲଜ୍ ଭିତରେ ଦେଖାବି କେନ୍ତା ଅଛେ, ହେଲା। ସୋ ଗାଇଜ୍, ଆମର୍ ହୋଟେଲ ଦେଖି ପକ। ଇନୁ ତ ଭଲ୍ ଅଛେ। ଦେଖୁଥିବ, ମୁଇଁ ଦେଖାବି ମନ୍ଦିରଟା ଇନୁ ବହୁତ ପାଖେ। ବାକି ମୋର୍ ଭଏସଟା ଟିକେ ନି ଶୁଭୁଥିବା, କାଏଁ କି ଇନେ ଗାଡ଼ି ମଟର ବହୁତ ଯାଉଛେ ଆଉଛେ। ତ ଆମେ ବାହାରି ଗଲୁ। ଦେଖ, ମୋର୍ ସାଙ୍ଗ ଗୁଟେ ଅଛେ, ଆଉ ଆମ ନନୀର ବାପା ଅଛନ୍ ସେଠି। ତ ଫାଇନାଲି ପହଞ୍ଚି ଗଲୁ ଆମେ। ସବୁ ପୁରା ଗାଧେଇ ବୁଡ଼ି ଖାଇ ପିଇକିରି ବାହାରି ଗଲୁ ମନ୍ଦିର ଦର୍ଶନ କରବା ଲାଗି। ଦେଖ, ଜଗା ଦର୍ଶନ ଦେଖି ପକ। କିଏ କିଏ ମୋର୍ ଭିଡିଓ ଦେଖୁଛ, ସେମାନେ ପୁରୀ ମନ୍ଦିର ନିଜେ ଦେଖି ପକାବେ, ଆଉ ସେୟାର ବି କରିଦିଅ ତୁମର ସାଙ୍ଗମାନକେ, ଦେଖି ପକାବେ। ଏତ୍କି ଭିଡ଼ ଯେ ତ ବୁଆକୁ, ବହୁତ ଭିଡ଼, ପୁରା ମୁସ୍କିଲ ହେ ଚାଲି ଯିବାଟା। ଏଇଟା ଫେର୍ ନୂଆ ବିଲ୍ଡିଂ ରିପେୟାରିଂ ହଉଛେ, କାହିଁକି ବହୁତ ଭିଡ଼ ନା ସେନିକେ। ତ ଯେନ୍ ରଥଯାତ୍ରା ବେଲେ ବହୁତ ଭିଡ଼ ଅଛେ ବେଲେ ଇ ଜାଗାରେ ଟିକେ ବି ଦେଖିକି ରହିକିରି ଲୋକ୍ ଦେଖି ପାରବେ, ସେଥିର୍ ଲାଗି। ଦେଖ, କେତେ ଭିଡ଼ ଦେଖ। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ, ତୁମର୍ ସାଙ୍ଗମାନକେ ବି, ଯେ କି ଦେଖି ପାରବେ। ଦେଖ, ପୁରୀ ମନ୍ଦିର ପୁରା ଲାଇଭ୍ ଦେଖ। ଦେଖ, କେତେ ସୁନ୍ଦର। ମୁଇଁ ଟିକେ ସାଇଡ୍ ଆନୁ ଅଛେ, ମୁଇଁ ଫ୍ରଣ୍ଟକେ ଗଲେ ଫେର୍ ଦେଖାବି। ଏଇଟା ଗୋଟେ ଦେଖ, କେତେ ସୁନ୍ଦର ଦିଶୁଛେ, ବହୁତ ସୁନ୍ଦର। ଦେଖ, ମୂର୍ତ୍ତିରେ ବସିଛନ୍। କିଏ କିଏ ଘିନବା ବେଲେ ଦେଖ, ଘିନଣି। ଦେଖ, ସେ ଜାଗାନୁ କିନି ଏଣ୍ଟ୍ରି ହେସନ୍, ମାନେ ସେ ଜାଗା ଥି ପଶାସନ୍ ମନ୍ଦିର ଭିତରକେ। ଦେଖ, ଚାରିଆଡ଼େ ଦେଖ, କେତେ ସୁନ୍ଦର ଲାଗୁଛେ। ଦେଖ, ପୁରା ବହୁତ ସୁନ୍ଦର ଅଛେ। ଏଇଟା ଦେଖ, ମୋର୍ ବେଟି ଟାଏ ଟାଏ କରୁଛେ, ପୁରା ଅନ୍ଧାର ଦିଶୁଛେ। ଆଉ ପୁରୀ ମନ୍ଦିର ଦେଖ, ପହଞ୍ଚି ଗଲୁ ଆମେ ଫାଇନାଲି। ଆମର୍ ଲକ୍ ସକ୍ସେସ୍ ଦେଲା ଆମକେ, ପହଞ୍ଚି ଗଲୁ। ଦେଖ, ମୁଇଁ ଧୀରେ ଧୀରେ କରି ଯାଉଛେଁ ଫ୍ରଣ୍ଟକେ, ଦେଖି ପକାବ। ଦେଖ। ଦେଖ, ଝଣ୍ଡା କେନ୍ତା ଉଡୁଛେ, ବହୁତ ସୁନ୍ଦର ପୁରା। ମାନେ ଇ ଜାଗାଟା ନା ବହୁତ ଭିଡ଼ ଥିଲା, ବାକି ଏଖେନ୍ ପୁରା ହଟେଇ ହୁଟା ଦେଇଛନ୍, ପୁରା ଖାଲି ଖାଲି ଲାଗୁଛେ। ହଁ, ନି ଥାଇ, ସବୁ ବନା ହେଇଛେ। ହଁ, ପୁରା କେତେ ଖାଲି ଖାଲି ଲାଗୁଛେ ଦେଖ, ଜାନି କି ବହୁତ ଭିଡ଼ ହଉଥିଲା ତ ଏଖେନ୍ ଭିଡ଼ ବି ନି ହୁଏ, ବହୁତ ସୁନ୍ଦର ହେଇଗଲା। ତ ଗାଇଜ୍, ଆମେ ଟିକେ ଚପଲ ରଖମୁ କେନେ ବୋଲି ଆମକୁ ଟିକେ ଟେନସନ୍ ହେଇଯାଇଛେ, ଇନେ କେନେ ଟିକେ ରଖି ହେବା ଚପଲ? ଆଉ ଦେଖୁଛ, ଇନେ ଲୋକ୍ ଗୁଡ଼ା ରଖିଛନ୍, ବସିଛନ୍ ଆଉ ରଖିଛନ୍, କେନେ ଗୋଟେ ରଖିଦମୁ ଆଉ। ତାରପରେ ନହେଲେ ବାପା ଘରେ ଯିବେ ଏଖେନ୍ ମନ୍ଦିର। ତାକେ ଆଗେ ଟିକେ ଖାଇମୁ, ବହୁତ ଭୋକ ଲାଗେ। ଦେଖୁଥିବ, ଏଇଟା ତ ଦେଖ, ଶୁଦ୍ଧ ଶାକାହାରୀ ଲେଖା ହେଇଛେ, ତ ଏଇନିକେ ପଲେଇ ଆସ୍ନୁ ଏଖେନ୍ ଖାଇବାର୍ ଲାଗି। ଦେଖମା କାଣା କାଣା ମିଲୁଛେ ଖାଇବାର୍ ଲାଗି ଯେ, ହେଲା। ଦେଖୁଁ କାଣା କାଣା ମିଲୁଛେ ଯେ। ତାରପରେ ଏଇଟା ଆମେ ବିଲ୍ଡିଂ ଚଢ଼ି ଗଲୁ, ଦେଖୁଁ କାଣା କାଣା ଅଛେ ଯେ। ଇନକେ ତଲେ ମଲ୍ ବି ଅଛି, କପଡ଼ା ମାନେ ବି ମିଲସି। ଦେଖ ଏବେ ବହୁତ ସୁନ୍ଦର ସୁନ୍ଦର ସେଲ୍ ବି ଅଛେ, ସମ୍ବଲପୁରୀରା, ସମ୍ବଲପୁରୀ ଡ୍ରେସ୍ କପଡ଼ା, ସାର୍ଟ କପଡ଼ା, ଏଟା ସବୁ ମିଲୁଛେ। ସବୁ ବହୁତ ସୁନ୍ଦର ଅଛେ ହୋଟେଲଟା, ବହୁତ ବଡ଼ ହୋଟେଲ। ଦେଖ, ଏମିତି ସଜା ହେଇଛେ। ଏନେ ଫୁଲ୍ ଅଛେ, ଫୁଲ୍ ପାଏନ୍ ଟିକେ, ପଇସା ବି ଦେଇଛନ୍, ଜୁହାର କରିଛନ୍, ଦର୍ଶନ କରିଛନ୍ କହ ତ। ଚାଲ, ଏନେ ବସିକି ଖାଇବା। ଦେଖ, କେତେ ସୁନ୍ଦର ଲାଗୁଛେ ଏନୁକେ ପୁରା ବହୁତ ସୁନ୍ଦର। ଇ ହୋଟେଲକେ ପଲେଇ ଆଇଛୁ ଆମେ ଖାଇବାର୍ ଲାଗି। ଏନେ ଗୁଟେ ୱାଟରଫଲଟେ ଅଛେ, କେତେ ସୁନ୍ଦର ଦିଶୁଛେ। ତାପରେ ନନୀକେ ଦେଖ ପୁଚୁ। ଏ ବେଟା। ନନୀ, ଏ ବେଟା, ମାମାକେ ଦେଖ ଦେ। ହାଏ କର ତ ବେଟା, ହାଏ କର, ହାଏ କର ଧନ। ଏ ବେଟା। ମାମା। ହଁ, ଦେଖଲା। ମା, ପାନି ପଡ଼ିଗଲା, ପଡ଼ିଗଲା। ଦେଖ, ଇ ହୋଟେଲ ନୁ ପୁରୀଟା ପୁରା ଦିଶୁଛେ। ଦେଖ, କେତେ ସୁନ୍ଦର ପୁରୀ ମନ୍ଦିରଟା ପୁରା ଦିଶୁଛେ ଇ ହୋଟେଲ ନୁ, ବହୁତ ସୁନ୍ଦର। ଭିତରେ ବସ। ତେନୁ ବାହାରେ ବି ଦେଖ କେତେ ଭିଡ଼ ଦେଖୁଛ ତ। ପୁରୀ ସୋଜ୍ ବେଲେ ବି ଏତେ ଭିଡ଼ ବେଲେ, କିଛି ଗୁଟେ ଫେଷ୍ଟିଭାଲ ହେଲେ କେତେ ଭିଡ଼ ଭାବ। ପୁରା ସୋରୁମ୍ ଏ ଗାଡ଼ି ତ। ତାରପରେ ଦେଖ, ଦୁହି ସାଇଡ୍ ଅଛେ ଏଇଟା, ମସ୍ତ ଦିଶୁଛେ। ଦେଖ କେତେ ସୁନ୍ଦର ପୁରା, ଏନେ ଖାଇ ବି ପାରବ ତମେ, ବହୁତ ସୁନ୍ଦର। ଯେନ୍ ମୁଇଁ ଦେଖଉଥିଲି, ଏବେ ସେଟା। ଦେଖ, ଏନେ ହିଁ ପାନି ଅଛି, କେତେ ସୁନ୍ଦର ଲାଗୁଛେ ଦେଖ ପୁରା, ମାନେ ପୁରା ଫ୍ରି ଫାୟାର, କେତେ ସୁନ୍ଦର ପୁରା। ଏଇଟା ସବୁ ଷ୍ଟାଟସ୍ ଯିବା କହ। ଦୂରୁ ଘିଚ, ଦୂରୁ ଘିଚ, ଏନ୍ତା ସାଇଡ୍ କୁ ନା। ଦେଖ, ଏଇଟା ହଉଛେ ସାଲାଡ, ତାପରେ ମିଠା ଦେଇଛନ୍। ଏଇଟା ଗୋଟେ କାଣା ହେ ତ ମୁଇଁ ଜାନିନି। ଏଇଟା ଦାଏଲ, ଏଇଟା ଗୋଟେ ଦାଏଲ, ଏଇଟା ହଉଛେ ତରକାରୀ, ଏଇଟା ପନିର, ଏଇଟା କାଣା ରେ? ଫ୍ରାଏ ପନିର। ତାପରେ ରୁଟି, ଏଇଟା ହଉଛେ ପାମ୍ପଡ଼, ଏଇଟା ଗୋଟେ କାଁଟେ, କାଣା କାଣା ଦେଇଛନ୍ ଭାଇ, ଆମେ ତ ଜାନବାର୍ ନି। ଅନ୍ଧ ଥାଲି ମଗେଇ ପକାନୁ, ଖାଇଦେମା ଆଉ। କେତେ ହେଇଛେ ଦେଖମା। 1260। ଫାଇନାଲି ଗାଇଜ୍, ଆମେ ତ ଖାଇ ତ ସାରିଦେନୁ, ଏଖେନ୍ ବାହାରି ଯିମୁ ଆଉ। ଦେଖ, ଏଖେନ୍ ସରିଗଲା, ଆଉ କାହାକେ ଖାଇକି ନାଇଁ ଦିଅନ୍, ବନ୍ଦ କରବେ ହୋଟେଲ। ତ ଏଇଟା ସଫା ହଉଛେ ପୁରା ସର୍ଫ ଏକ୍ସେଲ ମାରିକିରି ରେ ବାବା। ଦେଖ, କେନ୍ତା ସଫା ହଉଛେ, ଦେଖ ପୁରା। ପୁରା ଲାଗିଛେ ଭରଦର ସଫା। ଉପରଟା ହୋଟେଲ ଏ। ତାରପରେ ଦେଖ, ଏନେ ସବୁ ସମ୍ବଲପୁରୀ ମିଲୁଛେ। ପୁରା ଦେଖ, ସେଲ୍ ଲାଗିଛେ, କେତେ ସୁନ୍ଦର, ବହୁତ ସୁନ୍ଦର। ଏଠି ସମ୍ବଲପୁରୀ ଗୁରା ବି ଅଛେ। ଆରେ, ଦିଆ ଅଛି। ଫାଇନାଲି ଖାଇ ତ ସାରିଦେଲୁ, ଏଖେନ୍ ଆମେ ଘରକେ ଯିମୁ। ଦେଖୁଁ କାଣା ଅଛେ ଯେ, ଥକି ଗଲିନ ମୁଇଁ ତ ପୁରା। ତ ମୁଇଁ ତ ଚାଲି ଚାଲି ଥକି ଗଲି। ପହଞ୍ଚି ଗଲୁ ଆମେ ଆମର୍ ରୁମ୍। ଦେଖମା ଆମର୍ ରୁମ୍ କେନ୍ତା ଅଛେ। ତ ଫାଇନାଲି ଆସିଗଲୁ ଆମେ ଆମର୍ ରୁମ୍। ଦେଖ, ଏଇଟା ମୁଇଁ ଗାଧୁଛେଁ, ଦେଖ। ସଫା ପଡ଼ିଛେ, ଦି ଅଛେ ଆମର୍ ରୁମ୍ଟା। ଦେଖ, ଥକି ଗଲି ଚାଲି ଚାଲି, କଥା ହେଇ ନି ପାରବାର୍। ଇଟା ଆମର୍ ରୁମ୍, ଆମର୍ ରୁମ୍ ଭଲ୍ ଅଛେ। ଦେଖ, ଏଟା ଝାଁ କରିଦେଉନ ନା ରେ, ଯେ ରେ, ଦେ ତ୍ରିଉଡ଼ି।